ହ୍ୟାଲୋ, ଜୁହାର, ଜୟ ମା ସମଲେଇ। ତ ଆଜିର ଫୁଲ୍ ଭିଡ଼ିଓ ଦେଖୁନ୍, ବହୁତ କିଛି ଆମର୍ ଘର୍, ଆମର୍ ପରିବାର, ଜଏଣ୍ଟ ଫ୍ୟାମିଲି ଆଉଁ, ତ ବହୁତ କିଛି ଜାନବାର୍ କେ ପାଇବେ। ଯେନ୍ ମାନେ ବି ମୋର୍ ଆମର୍ ଫ୍ୟାମିଲି ବିଷୟରେ ଜାନବାର୍ କେ ଚାହୁଁଛନ୍, ସେମାନେ ଫୁଲ୍ ଭିଡ଼ିଓ ଦେଖୁନ୍। ଛୁଆ ପୁରକୁଟି ନେଇଗଲା ହୋ, କାଁ କର୍ମା କହ? ସକାଲୁ ସକାଲୁ ନିନି ଘରକୁ ଧରିକରି ମୁଇଁ ପଲେଇ ଯାଇଛେଁ ନଡ଼ିଆ ବେଟବାର୍ ଲାଗି, ପଡ଼ିଥିବା ବୋଲିକରି। ତ ବର୍ଷା ମାସେ ବର୍ଷା ଲାଗି କେତେ କୁଆଁରେ ପାଏନ୍ ଭରି ଯାଇଛେ ଦେଖ। ତ ଏଇଟା ନଡ଼ିଆ ଗଛ୍, ଯେନ୍ଟା କି ନଡ଼ିଆ ପଡୁଥିସି ପ୍ରାୟ। ତ ମୁଇଁ ଆଉ ନିନି ଘରକୁ ଧରିକରି ପଲେଇ ଯାଇଛୁଁ। ତ ନଡ଼ିଆ ଆମର୍ ଭାଗ୍ୟ ଅଛେ କି ନାଇଁନ ବୋଲସୁଁ ଯେ, କେଁ କରବ ହୋ, ଆମର୍ ଭାଗ୍ୟ ହିଁ ଫାମ୍ପା ଏ। ତ ନଡ଼ିଆ ଗୁଟେ ପଡ଼ିଥିସି ଯେ, ଦେଖ ତ କେନ୍ତା ଅଛେ ବୋଲିକରି ଥିସୁଁ ଯେ, ସେ ଭିତର୍ ହିଁ କିଛି ନାଇଁନ ହୋ, ଚାଟି ଖାଇଦେଲାନ ସବୁ। ତ ଇଟା ଆମର୍ ନାନୁ ଦେଖିକରି ହସୁଛନ୍ କି କିଛି ନାଇଁନ ପହାଟା ବୋଲିକରି। ତ ଚାଟି ବି ଲାଗିଗଲେନ। ସକାଲୁ ସକାଲୁ ମନ୍ ଭାଙ୍ଗିଗଲା, ନଡ଼ିଆ ଗୁଟେ ପାଇଥିଲେ ଖାଇଥିତୁ ବୋଲିକରି। ତ ନିନି ବି ଆମର୍ ଖିଜେ ଲାଗୁଛେ, ଇଏ ନଡ଼ିଆ ଖାଇ ଆସିଥିଲେ, ନଡ଼ିଆ ନାଇଁ ପାଇଲେ ବୋଲିକରି। ତ ଏନୁ ଆମେ ଆମର୍ ଜଏଣ୍ଟ ଫ୍ୟାମିଲି ଲାଗି ଗୁଟେ ବହୁତ ବଡ଼ ଖୁସିର ବଛର ଏ, କାଏଁ ଯେ କି ଆମର୍ ଘର୍ ବନା ଚାଲିଛେ। ଆମେ ସଭେ ମିଶିକରି ଏକା ସାଙ୍ଗେ ରହୁଛୁଁ, ଆଉ ନୂଆ ଘର୍ ହୋଇଥିବାରୁ ଘରର୍ ସମସ୍ତେ ବହୁତ ଖୁସିରେ ଅଛୁଁ। ଆମର୍ ଗୁଟେ ବଡ଼ ଆଶା ଅଛେ ଯେ ଇ ବରଷ୍ ସବୁଠୁ ବଡ଼ ପର୍ବ ନୂଆଖାଇ ପର୍ବରେ ଆମେ ଆମର୍ ନୂଆ ଘର୍ ନ ହିଁ ଖାଇମୁ ବୋଲିକରି ଭାବିଛୁଁ। ଯଦି ଘରର କାମଟା ଜଲଦି ସରିଯାଏତା, ତେବେ ପରିବାରର ସଭେ ମିଶି ନୂଆ ଘରେ ପହେଲା କରି ପାଦ୍ ଦେଇପାରତୁଁ। ମା ସମଲେଇଙ୍କର୍ ପାଖେ ଲାଗି ଦେଇଥିବା ନବାନ୍ନ ପ୍ରସାଦକେ ଆମେ ସଭେ ଜଣେ ନୂଆ ଘର ଚଟାଣରେ ବସିକରି ଖାଏମୁ। ନୂଆଖାଇ ନୂଆ ପିନ୍ଧନ୍ ଆଉ ଗୁରୁଜନମାନଙ୍କର୍ ନୂଆଖାଇ ଜୁହାରର ଆଶୀର୍ବାଦ ଇ ନୂଆ ଘରକେ ଆହୁରି ପବିତ୍ର କରିଦେବା। ନୂଆ ଘରେ ଜଏଣ୍ଟ ଫ୍ୟାମିଲି ପରିବାର ସଭେ ଏକାଠି ବସିକରି ହସି ଖୁସି ହେଲେ ଘରଟା ସତେ ଯେନ୍ତା ସରଗ ଯେନ୍ତା ଲାଗ୍ବା। ମା ସମଲେଇଙ୍କର୍ ପାଖେ ଗୁହାରି କରୁଛେଁ ଯେ ଆମର୍ ଘରର କାମ୍ ଜଲଦି ସରି ଯାଉ। ଆମେ ପରିବାର ସଭେ ମିଶିକରି ଇ ବଛର୍ ନୂଆ ଘରେ ହିଁ ନୂଆଖାଇ ମାନମୁ। ତ ଆମେ ଭାବିଛୁଁ ଯେ ନୂଆ ବରଷରେ ନୂଆଖାଇ ମାନମୁ, ଇଟା କେତେ ସତ୍ ହେବା, କେତେ ଝୁଟ୍ ଯେ ନୂଆଖାଇ ଆଇଲେ ଯାଇନ ଜଣାଯିବା, ଘର୍ କମ୍ପ୍ଲିଟ୍ ହେଇ ପାରବା କି ନାଇଁ। ମନ୍ ଭିତରେ ଅଛେ କି ନୂଆ ବରଷରେ ନୂଆଟା ଖାଇଲେ, ନୂଆଖାଇରେ ନୂଆ ଘରେ ନୂଆଟା ଖାଇଲେ ବହୁତ ଭଲ୍ ଲାଗ୍ବା, ଉଷତ୍ ଦ୍ୱିଗୁଣ୍ ହେଇଯିବା ବୋଲିକରି। ବାକି ଘରର ବଡ଼ ଭାଗି କାମ୍ ରହିଯାଇଛେ, ଉପର୍ ଛତ୍ ବି ପଡ଼ବାର୍ ଅଛେ, ତଲର୍ ବି ବଡ଼ ଭାଗି କାମ୍ ଅଛେ। ତ ଆଉ ବେଶୀ ବି ନାଇଁନ, 2 ମାସ୍ ବାକିର୍ ଅଛେ ଆମର୍ ପାଖରେ ଟାଇମ୍। ତ 2 ମାସ୍ରେ କେତେ କମ୍ପ୍ଲିଟ୍ ହେବା ଯେ ତ କହି ନାଇଁ ପାରେ। ବାକି ଆଶାଟେ ଅଛେ ଯେ ନୂଆ ବରଷରେ ନୂଆ ଘରେ ନୂଆ ଖାଇଲେ ଖୁସିଟା ଦ୍ୱିଗୁଣ୍ ହେଇଯିବା ବୋଲିକରି ଭାବିଛୁ। କେତେ କାଣା ହେବା ଯେ ଟାଇମ୍ ଆସ୍ଲେ ଜଣାଯିବା। ତ ମୋର୍ ହଜବେଣ୍ଡ ବି ନାଇଁନ ଇନୁ, ସେମାନେ ଅଣ୍ଡା କରବେ। ତ ଦେଖୁନ୍, ଇଟା ଆମର୍ ନାନୁ ଅନ୍, ଯେନ୍ଟା କି ମୋର୍ ଭିଡ଼ିଓ ବନଉଥିଲେ। ତ ତାକୁ କ୍ୟାମେରାମ୍ୟାନ୍ ବୋଲିଦେଲି ଯେ ସେମାନେ ଲାଜେ ବି ହସୁଥିଲେ। ତ ମୁଇଁ କହୁଥିଲି କାଣା କି ସେମାନେ ଆସ୍ଲେ କାମ୍ ଟିକେ ଟ୍ରାଏ କରବେ ଜଲ୍ଦି କରବାର୍ ଲାଗି। ତ ମୋର୍ ମନ୍ଟା ଖାଲି ଆକାଶକେ ଦେଖୁଥିଲି, କାଣା ଯେ କି କେତେ ସୁନ୍ଦର ଦିଶୁଥିଲା ବାଦଲ, ତ ମୋର୍ ମନ୍ଟା ଖାଲି ସେ ଉପର୍ ଆଡ଼େ ହେରି ଧ୍ୟାନ ଯାଉଥିଲା। ତ ଆମେ ଘର୍ ଘରା ଦେଖିକରି ପଲେଇ ଆସୁଁ ଘରକେ। ତ ନିନି ବି ଟାଇମ୍, ନାନୁ ଘରର୍ ବି ଟାଇମ୍ ହେଇଯାଇଥିଲାନ। ତ ସେମାନେ ବି ଗାଧି ଗୁଧା କରି ସ୍କୁଲ ରେଡ଼ି ହେବେ, ବାହାରବେ। ତ ବେଶୀ ଟାଇମ୍ ନାଇଁ ରହିକରି ଆମେ ପଲେଇ ଆଇଲୁ। ତ ଏଇଟା ଆମର୍ କାର୍ ପାର୍କିଂ ଲାଗି ବି ଜାଗା ଟିକେ ଏଇଟା ଥୁଆ ହେଇଛେ। ଘର୍ ମାନେ, ଘର୍ ତ ପଲସ୍ତରା ହେଇ ସାରିଲାନ, ବାହାର୍ ଅଛେ। ତ ମିସ୍ତ୍ରୀ ବି ଲାଗିଛନ୍ ଦୁଇଟା ତିନିଟା, ଯେନ୍ ଦିନ ଯେତେ ଆସୁଛନ୍ କରୁଛନ୍। ଇମାନେ ବି ଦୁଇ ଜଣ ତିନି ଜଣ ହେଇକରି ଆସୁଛନ୍, କେନ୍ ଦିନ ନାଇଁ ବି ଆସବାର୍, କେନ୍ ଦିନ ଆସୁଛନ୍। ତ ଘର୍ କେଭୁଁ ରେଡି ହେଇସାରତାନ, ବାକି ମିସ୍ତ୍ରୀ ମାନେ ନାଇଁ ଆସବାର୍, କାଁ କରବ? ବାକି ବହୁତ ଖୁସ୍ ଲାଗୁଛେ ଆମକୁ ଯେ ଆମର୍ ଘର୍ ରେଡି ହଉଛେ। ବର୍ଷା ମାସର୍ ଲାଗି ଯେନ୍ ମାନେ ବି କାଠରେ ରାନ୍ଧୁଛ, ତାକର୍ ଲାଗି ବହୁତ ବହୁତ ବଢ଼ିଆ। ଆମର୍ ତ ଜଏଣ୍ଟ ଫ୍ୟାମିଲି, ବେଶୀ ଟାଇମରେ ଆମେ ଗ୍ୟାସରେ ନାଇଁ ରାନ୍ଧି ହୁଏ, କାଁ ହେଲେ ଜଏଣ୍ଟ ଫ୍ୟାମିଲିରେ ବହୁତ ବହୁତ ବେଶୀ ବେଶୀ ରାନ୍ଧବାର୍ କେ ଥିସି, ତ ଗ୍ୟାସ ଟିକେ ନାଇଁ ହୁଏ ଆମର୍ ଲାଗି ଠିକ୍। ତ ଆମେ କାଠରେ ରାନ୍ଧସୁଁ। ତ ଏଇଟା ଆମର୍ ଲାଗି ଅନା ହେଇଛେ, ମାତ୍ର 3000 କେତେ ପଡ଼ିଥିଲା, ତ ବାହାରୁ ଅନା ହେଇଛେ। ତ ଏଇଟା ବି ଗ୍ୟାସ ବାଗିର୍ ଏକ, ଦୁଇ, ତିନ୍ ସୁଇଚ୍ ଅଛେ, ସେଟା ଯେତେ ମିଡିୟମରେ ଜାଲି ପାରବ। ତ ବହୁତ ବଢ଼ିଆ ଜଲୁଛେ। ଥରେ ଯଦି ନିଆଁ ଲଗେଇଦେଲ, ପହଟି ଦେଲ ବେଲେ ଆଉ ଇନୁ ବସବାର୍ ନାଇଁ ପଡ଼େ। ବାକି ବହୁତ କମ୍ କାଠ, ଛୋଟ ଛୋଟ କାଠରେ ହିଁ ଜଲସି। ହଁ, କେତେ ପଢୁଛ ସେଠି? ଦୁଇ। ଦୁଇ ପଢୁଛନ୍, ଦୁଇ। ଖାଅ, ଖାଅ, ଜଲଦି, ଟାଇମ୍ ହେଲାନ, ଉଡ଼ିଯିବ। ହ୍ୟାଲୋ ଗାଇସ୍, ତ ମୋର୍ ଛୁଆ ଭୁରକୁଟି ନାଇଁ ଯିବାର୍ ତାଲି। ଛୁଆ ସାଙ୍ଗେ ଛୁଆ ହେଇଯାଛି, କାଁ କରବ? ଜଲଦି ତ। ମୁଇଁ ଗୁଟେ ଛୁଆ ସାଙ୍ଗେ ଛୁଆ ହେଇଯାଛି, କାଁ କରବ? ନାଇଁ, ହଁ, ବୋଲସି, ଫିର୍ ବି ଛୁଆକୁ ଦେଖିଲେ ଟିକେ ମୋର୍ ବଚପନା ଖେଚଡ଼୍ ମଜା ଷ୍ଟାର୍ଟ ହେଇଯାଏସି। ଚୁଚୁ, ଚୁଚୁ। ଖାଅ ଭାଇ, ଚୁଚୁ। ତ ଆଜି ଆମର୍ କୁନୁ ମା'କେ ଜନ୍ମସିଆ ସିଝା ଦେବେ, ତ ମତେ ବହୁତ ଡର ଲାଗ୍ସି ଭାଇ, ବେଲେ ମତେ ସିଝା ଦେବେ, ମୋର୍ ଜୀବନ କେନ୍ତା ଲାଗିଯାଇଛେ। ତ ଏଇଟା ଆମର୍ ଛୋଟା ଘରେ, ଇଆଡ଼େ ମୋର୍ ଝିଅ ଯେନ୍ଟା ବୁଲେଟ୍ ଧରିକରି ଆସୁଛନ୍, ସେମାନେ ବସିକରି ପଲେଇ ଯାଏସନ୍, ସେମାନେ ଟିକା ମରାବାର୍ ଲାଗି। ବାକି ଦିନେ ଦୁଇ ଦିନ ନିନି ଯେନ୍ କଷ୍ଟଟେ ପାବା, ସେଟା ଅସହ୍ୟ ଏ। ଇତାକର୍ ଲାଗି ଆମର୍ ଘରଟା ସମ୍ଭବ ହେଇଛେ। ବିଚରା ଦିନେ ବି ଛୁଟି ନାଇଁ କରନ୍, ସବୁଦିନ ଆସନ୍, ଟାଇମ୍‌ର ଆଘୁ ପଛେ ହେଇଯିବେ, ଲେଟ୍ ନାଇଁ ହନ୍। ବିଚରା ବହୁତ ବଢ଼ିଆ ମନୁଷଟେ, ତାକର୍ କଥାବାର୍ତ୍ତା, ତାକର୍ କାମରେ କେଭେ ଝୁଟ୍ ନାଇଁ। ତ ଇମାନେ କହୁଛନ୍ କି ମୋର୍ ହାତ୍ ଲାଗି ଆଉ ନାଇଁ ପାରେନ, ମୁଇଁ ଆର୍ ଛାଟି ଯିମି ବୋଲିକରି, ଯେ ଆମେ ମାନେ ମନା କରୁଛୁଁ, ତମେ ନାଇଁ ହେଲେ ଆମର୍ ଘର୍ କେନ୍ତେ ହେବା? ତ କହୁଛନ୍ ଯେ ମୁଇଁ କହେସି ତମର୍ ବିନା ଆମର୍ ଘର୍ ନାଇଁ ହୁଏ, ଆସ୍ବ ତମେ ବୋଲିକରି, ଯେ ହାତ୍ ମୋର୍ ନାଇଁ ଭଲ୍ ଲାଗ୍ବାର୍ ନ, ହାତ୍ ଚରି ଦଉଥିବା ବୋଧେ ସେ ସିମେଣ୍ଟ ଲାଗି। ତ ସେମାନେ କୁସ୍ନା ପିଇବେ ଯେ ସେଟା ବୋତଲ୍ ମାଗି ଯାଇଛନ୍। ତ ଏଇଟା ମୋର୍ ବଡ଼୍ ନାନୀ ସେଟା। ତ ଆମେ ସଜନା ଶାଗ୍ ଛିଣେଇ କରି ଆନିଛୁଁ ରାନ୍ଧବାର୍ ଲାଗି। ତ ରାନ୍ଧି ସାରିଲୁନ ଦୁଇ ତିନିଟା ଶାଗ୍ ତ ତୁନ୍। ତ ଏଇଟା ସଜନା ଶାଗ୍ ରାନ୍ଧୁଛୁଁ, ଭାତ୍ ବି ଇଆଡ଼େ ଆମର୍ ହଉଛେ। ତ ଆଜିର ବ୍ଲଗ୍‌ଟା ଇନୁ ହିଁ ଶେଷ କରୁଛେଁ। ଯଦି ଭଲ୍ ଲାଗଲା, ଲାଇକ୍, କମେଣ୍ଟ ଆର୍ ସବସ୍କ୍ରାଇବ୍ ଗୁଟେ ଲେଖା କରିଦିଅ। ଆର୍ ବହୁତ କମ୍ ସବସ୍କ୍ରାଇବ୍ ଅଛେ ମୋର୍। ତ ରହୁଛେଁ, ଭଲ୍ ଲାଗଲା ଯଦି ଲାଇକ୍, କମେଣ୍ଟ, ସବସ୍କ୍ରାଇବ୍ ଟେ କରିଦେବେ।